ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ତ ଦେଖୁନ୍, ଇଟା ଆମର୍ ବୁଆସେନ୍ ଆଉ ବାବୁକର୍ ଷ୍ଟେଜ୍ରେ ବସି ସାରଲେନ। ଏବେ ହେବା ରିଙ୍ଗ ସେରେମନି ଷ୍ଟାର୍ଟ। ବହୁତ ଟାଇମ୍ରୁ ଆମେ ଟାକିଥିଲୁ ବି କେତେବେଲେ ହେବା ବୋଲି, ଟିକେ ଲେଟ୍ ହେଇଗଲା। ଆଜିକା ସବୁ କରୁନ୍ କରୁନ୍, ସବୁ ନିପଟୁନ୍ ନିପଟୁନ୍ ଟିକେ ଟାଇମ୍ ହେଇଗଲା, ଅନ୍ଧାର ହେଇଗଲା ଟିକେ। ତ ଇଟା ଛୁଆ ଗୁଟେ ନା ବାବୁ ଗୁଟେ ନାଚୁଥିଲେ ଷ୍ଟେଜ୍ ଉପରେ, ତ ଆମେ ତାହାକୁ ଦେଖୁଥିଲୁ, ଗୀତ ବାଜୁଥିଲା ଯେ ସେ ବାବୁକେ ଆମେ ଧ୍ୟାନ ଦେଇଥିଲୁ। ଆଉ ଏବେ ନା ଦେଖୁନ୍, ଇଟା ରିଙ୍ଗ ଆନି ସାରଲେନ ନାନୀ, ଆମର୍ ବୁଆସେନ୍ରଟା, ଆମର୍ ବାବୁରଟା। ଆଉ ଇଟା ଧରିକରି ଦେଖଉଛନ୍, ଇଟା କ୍ୟାମେରା ବି କରା ହଉଥିଲା, ତ ଦେଖଉଛନ୍ ଟିକେ କେତେ ସୁନ୍ଦର ଦିଶୁଛେ ଆମର୍ ବୁଆସେନ୍ରଟା ବି, ଆଉ ଆମର୍ ବାବୁରଟା ବି ବହୁତ ସୁନ୍ଦର ଲାଗୁଛେ। ଆଉ ଏବେକା ଧରିକରି ଆସଲେ ନାନୀ ଷ୍ଟେଜ୍ ଉପରକେ ରିଙ୍ଗ ପିନ୍ଧା ପିନ୍ଧି କରାବାର୍ ଲାଗି, ଯେହେତୁ ଆମର୍ ବାବୁମାନେ, ଆମର୍ ବୁଆସେନ୍ ପିନ୍ଧାବେ ଆମର୍ ବାବୁକେ, ଆମର୍ ବାବୁ ପିନ୍ଧାବେ ବୁଆସେନ୍କେ। ଦେଖ, ଏଟା ଷ୍ଟାର୍ଟ ହେଇଗଲା। ଆଉ ପିନ୍ଧଉଛନ୍ ଆମର୍ ବୁଆସେନ୍ ଆମର୍ ବାବୁକେ ରିଙ୍ଗ, ଆଉ ଏବେକା ପିନ୍ଧଉଛନ୍ ଆମର୍ ବାବୁ ଆମର୍ ବୁଆସେନ୍କେ। ଦେଖୁନ୍ କେତେ ବଢ଼ିଆ ଲାଗୁଛେ ଆଉ କେତେ ଖୁସି ଅଛନ୍ ଦେଖୁନ୍ ଦୁଇ ଜଣ। ଆର୍ ହେନ୍ତା ଖୁସି ସବୁଦିନ ଭଗବାନ ରଖିଥାଉ ବଢ଼ିଆ ସେ ତାହାକୁ। ଆଉ ଦେଖୁନ୍ କେନ୍ତା ପୋଜ୍ ଦଉଛନ୍ ଆମର୍ ବାବୁ, ପୁରା ହିରୋ ହିରୋଇନ୍ ଏନ୍ତା, କେତେ ଖୁସି ଅଛନ୍ ଦେଖୁନ୍। ଏ ଖୁସି ଆପଣମାନେ ବି ଭଗବାନକେ ଡାକବେ ସବୁଦିନ ଯେନ୍ତା ପିନ୍ଧାନି ତାକର୍ଟା ଏତେ ଖୁସି ଖୁସି ବିତିଗଲା, ଏନ୍ତା ବିହା ବି ତାକର୍ ଏତେ ଖୁସି ଖୁସି ବଢ଼ିଆ ସେ ବିତିଯାଉ, ହେଇଯାଉ ସବୁ କିଛି। ଆଉ ଦେଖୁନ୍, ଇଟା ଫଟୋ ମାନେ ହେଉଛନ୍। ଆଉ ଇଟା ଦେଖୁନ୍, ମୋର୍ ଜେଠେନ୍ ଗୁଟେ କେନ୍ତା ନାଚୁଛନ୍ ଯେ ପୁରା ଖୁସି ହେଇକରି। ଇଆଡ଼େ ମୋର୍ ନାନୀ ବି ନାଚି ଦଉଛନ୍ ନ ସମସ୍ତେ। ଆଉ କେନ୍ତା ଦେଖୁନ୍, ଇଟା କେତେବେଲେ ତକ୍ ଇଟା ନା ଜଲୁଥିସି, ଜଲୁଥିସି, ଆମେ ବି ଅଟକିଥିସୁଁ କେତେବେଲେ ଇଟା ସରବା ବୋଲିକରି। ସେଟା କେତେବେଲେ ନାଇଁ ସରେ, ଜଲୁଛେ ଯେ ଜଲୁଛେ ସେଟା। କାରଣ କେକ୍ ବି କାଟବାର୍ ଅଛେ, ଆର୍ କେକ୍ ନା ଛୁଆମାନେ ଅଟକିଛନ୍ କେତେବେଲେ କେକ୍ କାଟବେ ଆର୍ ଆମେ ଖାଏମୁ ବୋଲିକରି। ତ ଦେଖୁନ୍, କେକ୍ କଟା ବି ପୁରା ଷ୍ଟାର୍ଟ ହେଇଗଲାନ, କେକ୍ କଟା ଷ୍ଟାର୍ଟ ହେଇଗଲା। ଆଉ ତାରପରେ ଏବେକା ଏଛେନକା ଦୁଇ ଜଣ ଖିଲା ଖୁଲି ହେବେ ଦୁଇ ଜଣ, ଆଉ ବାବୁ ଆଉ ନନୀ, ଆମର୍ ବୁଆସେନ୍, ଆମର୍ ବାବୁ କରି। ଆଉ ଦେଖୁନ୍, ଛୁଆମାନେ ପୁରା ଇନ୍ତଜାର କରୁଥିଲେ, ଦେଖ ପଲେଇ ଯାଉଛନ୍ ଆଗକେ, ଆମେ ଖାଏମୁ କେତେବେଲେ ବୋଲିକରି ତାକୁ ଘିଚା ହଉଛେ। ତ ଆମେ ତାପରେ ଷ୍ଟେଜ୍କେ ପଲେଇ ଗଲୁ, କେକ୍ କାଟି ସାରଲା ପରେ ଖିଲା ଖୁଲି କଲୁ। ଆଉ ଆମେ ଏଇଟା ଫଟୋ ହଉଛୁଁ ସମସ୍ତେ, ଆମର୍ ଫ୍ୟାମିଲି ଯେତେ ଅଛନ୍, ମା ମାନେ, ଆମର୍ ନାନୀ ମାନେ, ଆମର୍ ନନ୍ଦ, ମୋର୍ ଇଆଡ଼େ ଆଉ ଗୁଟେ ମୋର୍ ସାନ ଦିଅର୍ ଅଛନ୍ ମୋର୍ ପାଖେ, ସମସ୍ତେ ଠିଆ ଉଠିକି ଫଟୋ ହେଲୁ। ତାପରେ ଆମର୍ ଆଜ୍ଞା ଗଲେ, ଆମର୍ ଆଜ୍ଞା ସାଙ୍ଗେ ଗୁଟେ ମୁଇଁ ଆମର୍ ବାବୁ ବୁଆସେନ୍ ମାନଙ୍କର ସାଙ୍ଗେ ଫଟୋ ଟିକେ ହେଇଦେଲୁ ତାରପରେ। ଆଉ ଏଟା ଫଟୋ ମାନେ ମୁଇଁ ଛାଡ଼ିଛେଁ, ଦେଖୁନ୍, ଆମେ ଏତ୍କିଟା ହିଁ ଫଟୋ ହେଇଛୁଁ ନା। ଫଟୋ ମାନେ ହେଇ ସାରଲା ପରେ ଆଉ ଏଇଟା ଆମେ ପଲେଇ ଆସ୍ଲି ତଲକେ, ତଲକେ ପଲେଇ ଆସ୍ଲି, କାରଣ ଆମକୁ ଆସ୍ବାର୍ ବି ବହୁତ ଲେଟ୍ ହେଇଯାଇଥିଲାନ ଟିକେ, ବହୁତ ଅନ୍ଧାର ହେଇଯାଇଥିଲାନ, ତ ଆମେ ଆସ୍ବାର୍ ଥିଲା। ତ ଏଇଟା ଫଟୋ ମାନେ ଆମେ ହେଇଛୁଁ, ଦେଖୁନ୍। ଏତେ ବଢ଼ିଆ ଫଟୋ, ବହୁତ ବଢ଼ିଆ ଲାଗଲା ଯାଇକରି। ଆଉ ଏଇଟା ଅନ୍ଧାର ହେଇଗଲା ଆର୍ ଆମେ ପଲେଇ ଆସୁଛୁଁ ଏବେକା ଆମେ ଘରକେ, ବହୁତ ଲେଟ୍।